ହ୍ୟାଲୋ ଫ୍ରେଣ୍ଡ, welcome. ତ ଦେଖୁନ୍ ଫ୍ରେଣ୍ଡ ମାନେ, ଏନ୍ତା ଜୁତା ଚପଲର ବକ୍ସଟା ଆମେ ଘରେ କା ବି ୟୁଜ୍ କରି ପାରମା, ଆଉ ଯେନ୍ ମାନେ ହଷ୍ଟେଲରେ ହଉ କି ବାହାରେ ରହୁଛନ୍, ସେମାନଙ୍କର୍ ଲାଗି ବି ବହୁତ ୟୁଜଫୁଲ୍ ହେବା। ଭିଡିଓଟା ଷ୍ଟାର୍ଟ କରୁଁ। ଦେଖୁନ୍ ଫ୍ରେଣ୍ଡ ମାନେ, ଆମେ ଇ ବକ୍ସର ଯେନ୍ଟା ଢକ୍କନ୍ ଥିସି, ସେଟାକେ ଆମେ ଏନ୍ତା କାଟିଦେମା। ତ ଢକ୍କନ୍ ସାଇଡ୍‌ଟାକେ ଏନ୍ତା କରି ଆମେ କାଟି କରି ଏଟାକେ ଅଲଗା କରିଦେମା। ଆଉ ଏଟାକେ ବି ଆମେ ୟୁଜ୍ କର୍ମା, ଏଟା ବି ୱେଷ୍ଟ ନି ହଏ। ତ ଦେଖୁନ୍, ତାର୍ ପରେ ଯେନ୍ଟା ଏନ୍ତା ଅଛି ଆଉ ଗୁଟେ ପତଲାଟା, ସେଟାକେ ବି ଆମେ ଏନ୍ତା କରି ଏଟା କାଟିଦେମା। ଆଉ ଇଟା ବି ଆମେ ଏନ୍ତା କରି କାଟିଦେମା ଦୁହି ସାଇଡ୍‌ର ଯେନ୍ ଥିସି ଇଟା। ତ ଫ୍ରେଣ୍ଡ ମାନେ, ଆପଣଙ୍କର ପାଖେ ବି ଏନ୍ତା ଜୁତା ଚପଲର ବକ୍ସ ଥିଲେ ଆପଣମାନେ ବେକାର ନି ଭାବବେ, ବହୁତ ହି ବଢ଼ିଆ ଜିନିଷ୍ ବନି ପାରବା। ତ ଦେଖୁନ୍, ଭିଡିଓଟା ଲାଷ୍ଟ ତକ୍ ଦେଖବେ, ଆଉ ଭିଡିଓଟା ଭଲ୍ ଲାଗଲେ ଲାଇକ୍ କରିଦେବେ ଆଉ ସବସ୍କ୍ରାଇବଟେ କରିଦେବେ। ତ ଦେଖୁନ୍, ତାର୍ ପରେ ଆମେ ଯେନ୍ ଉପରଟା କାଟିକି ରଖିଥିଲାଁ, ସେଟାକେ ଏନ୍ତା ଅଠା ଦେଇକରି ଏଟାକେ ଲଗେଇଦେମା। ଆଉ ତାର୍ ପରେ ଏନ୍ତା କାର୍ଡବୋର୍ଡ ନେଇଯିମା ଆଉ ଏନ୍ତା ସାଇଡ୍ ସାଇଡ୍ ଆଡ଼େ ଆମେ ଏଟାକେ ଅଠା ଟିକେ ଲଗେଇଦେମା। ଆଉ ତାର୍ ପରେ ଦେଖୁନ୍, ଏଟାକେ ଏନ୍ତା କରି ଲଗେଇଦେମା। ତ ଦୁହି ସାଇଡ୍‌ରେ ଆମେ ଲଗାମା। ଦେଖୁନ୍, ଗୁଟେ ସାଇଡ୍‌ରେ ଲଗେଇ ସାରିଲା ପରେ ଆଉ ଗୁଟେ ସାଇଡ୍‌ରେ ବି ଲଗେଇଦେମା। ଆଉ ତାର୍ ପରେ ଯେନ୍ଟା ଉପର ସାଇଡ୍ ଆଡ଼େ ଏକ୍ସଟ୍ରା ବାହାରିଛେ, ସେଟାକେ ଆମେ କାଟି କରି ଅଲଗ୍ କରିଦେମା। ସାଇଜ୍ ହିସାବେ ଆମେ ଏନ୍ତା କାଟିଦେମା। ତ ଦେଖୁନ୍, ଏନ୍ତା ଦୁହି ସାଇଡ୍‌ରେ ଏନ୍ତା କାଟିଦେବେ। ତାର୍ ପରେ ଆମେ ଏନ୍ତା ଛୋଟ୍ ଛୋଟ୍‌ଟା କାର୍ଡବୋର୍ଡ ନେଇଯିମା, ଏଟାକେ ଦେଖୁନ୍, ଦୁଇ ଦୁଇ ପିସ୍‌କେ ଆମେ ଗୁଟେ ପିସ୍ ବନାମା। ତ ଦୁଇ ଦୁଇ ପିସ୍‌କେ ଆମେ ଗୁଟେ ଗୁଟେ ପିସ୍ ବନେଇ କରି ଏଟାକେ ଆମେ ଏନ୍ତା ଏଥିକା ଲଗାମା। ତ ଦେଖୁନ୍, ଫାର୍ଷ୍ଟ ଆମେ କାଣା କର୍ମା, ସ୍କେଲରେ ଏନ୍ତା ଚିହ୍ନା ଦେଇଦେମା। ଆମକୁ ଯେତ୍କି ସାଇଜରେ ବନାବାର୍ କଥା, ଏନ୍ତା ହିସାବେ ଚିହ୍ନାକେ ଦେଇଦେମା ଆଉ ଏଟାକେ ସିଧା କରିଦେମା। ଏନ୍ତା ସିଧା କରି ଚିହ୍ନା ଦେଇଦେମା। ତାର୍ ପରେ ଆଉ ଗୁଟେ ସାଇଡ୍‌ରେ ବି ଏନ୍ତା କରି ସିଧା ଚିହ୍ନା ଦେଇଦେମା। ଆଉ ଆମେ ଯେନ୍ଟା ଛୋଟ୍ ଛୋଟ୍‌ଟା କାର୍ଡବୋର୍ଡ ଚପକିଥିଲା, ସେହିଟାକେ ଏଇଥିକା ଏନ୍ତା ଅଠା ଟିକେ ଦେଇଦେମା ଆଉ ତାର୍ ପରେ ଏଟାକେ ଲଗେଇଦେମା। ତ ଦେଖୁନ୍, ଆମେ ଦୁହି ସାଇଡ୍‌ରେ ଏନ୍ତା ଲଗେଇଦେମା, ଯେନ୍ ଯେନ୍ ଜାଗାରେ ଚିହ୍ନା ଦେଇଛୁଁ। ତ ଏନ୍ତା କରି ଏଟା ଭଲ୍ କରି ଏନ୍ତା ଲଗେଇଦେମା। ତାର୍ ପରେ ଏଥିରଟା ବି ଏକ୍ସଟ୍ରାଟାକେ ଉପରଟା କାଟିଦେମା। ଆଉ ତାର୍ ପରେ ଦେଖୁନ୍, ଏନ୍ତା ନେଇଯିବେ ଏନ୍ତା ସାଇଜର କାର୍ଡବୋର୍ଡ, ଆଉ ଏଥିକା ଏନ୍ତା କରି ଲଗେଇଦେବେ। ଏଟା ଭଲ୍ କରି ଅଠା ଟିକେ ଦେଇଦେମା, ଯେନ୍ତା କି ଷ୍ଟ୍ରଙ୍ଗ ରହେବା। ତ ଦେଖୁନ୍, ଏନ୍ତା ଅଠା ଟିକେ ଦେଇଦେଲି। ଏଟା ଭଲସେ ଅଠା ଟିକେ ଦେଇଦେମା ଏନ୍ତା। ଆମର୍ ପାଖେ ଯେନ୍ଟା ବି ୱେଷ୍ଟ ଜିନିଷ୍ ଥିବା, ସେହି ଜିନିଷ୍‌ରେ ଆମେ ବନାମା, କିଛି ବି ଖର୍ଚ୍ଚା ନି ଲାଗେ। ତ ଏନ୍ତା ଅଠା ଲଗେଇ ସାରିଲା ପରେ ଆମେ ଏଥିକା କାଣା କର୍ମା, ଦେଖୁନ୍, ଆମର୍ ପାଖେ ତ ୱେଷ୍ଟ ବୋଟଲର ଢକ୍କନ୍ ଥିସି। ତ ସେହି ବୋଟଲର ଢକ୍କନ୍ ଥି ଆମେ ଏନ୍ତା ଅଠା ଟିକେ ଦେଇଦେମା। ଆଉ ତାର୍ ପରେ ଦେଖୁନ୍, ଏନ୍ତା ଚାରିଟା ଢକ୍କନ୍ ଆମେ ଲଗେଇଦେମା। ତ ଏଟା ଚାରିଟା ଢକ୍କନ୍ ଆମର୍ ଲେଗ୍ ବନିଯିବା, ଲେଗ୍ ହିସାବେ ଏନ୍ତା। ତାର୍ ପରେ ଢକ୍କନ୍‌କେ ଲଗେଇ ସାରିଲା ପରେ ଆମେ କାଣା କର୍ମା, ଦେଖୁନ୍, ଇଟା ବି ଆମେ ଯେନ୍ ଶାଢ଼ୀ କିଣିଥିସୁଁ, ସେହି ଭିତରେ ଏକା ଥିସି ଏନ୍ତା ପେପର। ଇଟା ବହୁତ ବଢ଼ିଆ ପେପର ଥିସି। ତ ସେହି ପେପରକେ ନେଇଯାଇଛେଁ। କିଛି ବି ଆମକୁ କିଣି ଆଣି ନି ପଡ଼େ, ଯେନ୍ଟା ଘରେ ଥିସି ସେଇଥିରେ ଆମେ ୟୁଜ୍ କର୍ମା। ତ ଦେଖୁନ୍, ଏ ବକ୍ସର ତଲ୍ ସାଇଡ୍‌ରେ ଏନ୍ତା ଅଠା ଲଗେଇଦେବେ। ତ ମୁଇଁ ଇଟା ଗ୍ଲୁ ଗନ୍‌ର ଅଠା ଲଗଉଛେଁ, ଆପଣମାନେ ଯେନ୍ସି ବି ଅଠା ଲଗେଇ ପାରବେ। ଗ୍ଲୁ ଗନ୍‌ରେ ଜଲ୍ଦି ରେଡି ହେଇଯାଏସି, ତ ମୁଇଁ ଇଥିକା ବନଉଛେଁ। ତ ଦେଖୁନ୍, ଅଠା ଲଗେଇ ସାରିଲା ପରେ ଆମେ ଏନ୍ତା ପେପରରେ ଏଟାକେ ଏନ୍ତା ରଖିଦେମା। ଆଉ ତାର୍ ପରେ ଦେଖୁନ୍, ଆମେ ଯେନ୍ ଯେନ୍ ଜାଗାରେ ମୁଡ଼ମା, ସେହି ଜାଗାରେ ଏନ୍ତା କଟ୍ କରିଦେମା। ତ ଦେଖୁନ୍, ଏନ୍ତା କଟ୍ କରିଦଉଛେଁ। ଆଉ ତାର୍ ପରେ ଆମେ ଏନ୍ତା ଅଠା ଟିକେ ଲଗେଇଦେମା ବକ୍ସରେ, ଆଉ ପେପରକେ ଆମେ ଲଗେଇଦେମା। ଦେଖୁନ୍, ଏନ୍ତା ପେପରକେ ଲଗେଇଦେମା। ତାର୍ ପରେ ଯେନ୍ ଜାଗାରେ ଆମକୁ କଟ୍ କରବାର୍ କଥା, ଫେର୍ ଆମେ ସେ ଜାଗାରେ କଟ୍ କରିଦେମା। ତ ଏନ୍ତା ଟିକେ କଟ୍ କରିଦେଲେ କାଣା ହେସି ନା, ଇଜିଲି ଆମେ ଯେନ୍ ଜାଗାରେ ଲଗାବାର୍ କଥା ଏନ୍ତା ମୁଡ଼ି କରି ସେପ୍ ହିସାବେ ଲାଗିଯାଏସି। ତ ଦେଖୁନ୍, ଏନ୍ତା ସାଇଜ୍ ହିସାବେ ଆମେ ଏଟାକେ ମୁଡ଼ି କରି ଏନ୍ତା ଲଗେଇଦେମା। ତ ଏ ଜାଗାରେ ବି ଏନ୍ତା ଅଠା ଟିକେ ଦେଇଦେମା। ତ ଫ୍ରେଣ୍ଡ ମାନେ, ଆମେ ଏନ୍ତା ଆମର୍ ଘରେ ଯେନ୍ଟା ୱେଷ୍ଟ ଜିନିଷ୍ ପଡ଼ି ରହିଥିସି, ବେକାର ବକ୍ସ ମାନେ, ସେଟାକେ ଆମେ ବେକାର ଭାବିକରି ଆମେ ଫିକି ଦେସୁଁ। ତ ସେହି ଜିନିଷ୍କେ ବେକାର ଭାବିକରି ନି ଫିକବେ। ଆମର୍ ଘରର୍ ବହୁତ ବଢ଼ିଆ ବଢ଼ିଆ ଜିନିଷ୍ ବନସି, ଯେନ୍ଟାକି ଆମେ ଫ୍ରି ଅଫ୍ କଷ୍ଟରେ ବନେଇ ପାର୍ମା। ଆମେ ପଏସା ଦେଇକରି ଯେନ୍ଟା କିଣି ଆନସୁଁ, ସେଟା ଆମେ ଜିରୋ ବଜେଟ୍ରେ ୟୁଜ୍ କରିପାର୍ମା ଘରେ ଏକା। ତ ଫ୍ରେଣ୍ଡ ମାନେ, ଆପଣମାନେ ଏନ୍ତା ହିସାବେ ବନେଇ କରି ୟୁଜ୍ କରିପାରବେ। ତ ଦେଖୁନ୍, ଇଟା ଅଠା ଦେଇକରି ଏନ୍ତା ସବୁକେ ପେପରରେ କଭର୍ କରିଦଉଛେଁ। ତ ଆମେ ଇଟା ସବୁଆଡ଼େ ଏନ୍ତା ଲଗେଇଦେମା ପେପର। ତ ଇଟା ସବୁ ଆମର୍ ବକ୍ସଟା କଭର୍ ହେଇଗଲା। ତ ଇଟାକେ ଆମେ କାଣା ୟୁଜ୍ କର୍ମା, ଚାଲୁନ୍ ଦେଖମା ଫ୍ରେଣ୍ଡ ମାନେ। ତ ଦେଖୁନ୍, ଇଟା ଆମେ ଗୁଟେ ଟେବୁଲରେ ରଖିଦେମା, ଟେବୁଲରେ ହଉ କି ଯେନ୍ସି ବି ଜାଗାରେ। ଆଉ ଆମର୍ ଯେତ୍କି ବି ମେକଅପ୍ ସାମାନ ଅଛେ, ସବୁକେ ଏନ୍ତା କରି ଇଥିକା ରଖିଦେମା। ତ ଆପଣଙ୍କର ମେକଅପ୍ ସାମାନ ଯେତ୍କି ସାଇଜର ଥିବା, ହେନ୍ତା ନାପିକରି ଆପଣମାନେ ଏନ୍ତା ବନାବେ। ତ ଦେଖୁନ୍, ମୋର୍ ଯେତ୍କି ବି ମେକଅପ୍ ସାମାନ ଅଛେ, ସବୁ ଇଥିକା ରଖିଦଉଛେଁ। ତ ଏନ୍ତା ରଖିଦେଲେ କାଣା ହେବା ନା, ଆମକୁ ପାଏବାର୍ ଲାଗିର୍ ବି ସହଜ୍ ହେବା। ଆମେ ଯେତେବେଲେ ମେକଅପ୍ ହେମା, ତ ଗୁଟେ ଜାଗାରେ ପାଇପାର୍ମା। ତ ଏଇ ଜିନିଷଟା ଯାହାର୍ ପାଖେ ଡ୍ରେସିଂ ଟେବୁଲ୍ ନିନ, ତ ସେମାନେ ଏନ୍ତା ହିସାବେ ବନେଇକରି ୟୁଜ୍ କରବେ। ତ ଦେଖୁନ୍, ମୁଇଁ ଏନ୍ତା ହିସାବେ ଯେନ୍ ଜାଗାରେ ଦର୍ପଣ ଅଛେ, ସେହି ପାଖେକା ଏନ୍ତା ରଖିଦେଇଛେଁ। ତ ଇ ଆଇଡ଼ିଆଟା ଯାହାର୍ ପାଖେ ଡ୍ରେସିଂ ଟେବୁଲ୍ ନିନ, ସେମାନଙ୍କର୍ ଲାଗି ବହୁତ ହି ବଢ଼ିଆ ଆଏ, କି ଯେନ୍ମାନେ ବି ବାହାରେ ରହୁଛନ୍, ସେମାନଙ୍କର୍ ଲାଗି ବି ବଢ଼ିଆ ହିସାବର ଜିନିଷଟା ଇଟା ବନିଛେ। ତ ଫ୍ରେଣ୍ଡ ମାନେ, ଆପଣମାନଙ୍କୁ ମୋର୍ ଇ ଆଇଡ଼ିଆଟା କେନ୍ତା ଲାଗଲା, କମେଣ୍ଟ ସେକ୍ସନରେ ବତାବେ। ଭିଡ଼ିଓଟା ଏତ୍କିରେ ରହେଲି, ଆଉ ଗୁଟେ ଭିଡ଼ିଓରେ ଦେଖା ହେମା। Bye bye.